ଆମେ ପହଞ୍ଚିଛୁଁ ବରଗଡ଼ ଜିଲ୍ଲା ଅମ୍ହାବନା ବ୍ଲକର ଅର୍ଜୁଣ୍ଡା ଠାନେ। ପଥରସିନି ନ କାଁ କରି ଅର୍ଜୁଣ୍ଡା ଗ୍ରାମବାସୀ ମାନେ ବୃକ୍ଷରୋପଣ କରୁଛନ୍, ସେ ବାବଦରେ ଆମେ ବିଶଦ ଭାବରେ ଆଲୋଚନା କର୍ମା। କାଁ କରି ଇ ଅର୍ଜୁଣ୍ଡା ଗାଁ ପ୍ରକୃତି ମିତ୍ର ସରକାର ତରଫରୁ ପାଇଛେ, କାଁ କରି ପ୍ରକୃତି ମିତ୍ର ପୁରସ୍କାର ପାଇଛେ, କାଁ କରି ଗଛ ଯୋଗଉଛନ୍, ଇ ବାବଦରେ ବିଶଦ ଭାବରେ ଆଲୋଚନା କର୍ମା। ତ କାଣା କହେବେ ଆଜ୍ଞା, ମନ୍ କେ କେନ୍ତା ଉଷ୍ନାକି ଆସଲା ଯେ ବାରମ୍ବାର ଆପଣ ଗାଁର ଲୋକମାନେ ଗଛ ଜଗାବାର ମୂଲ କରିଛନ୍? ଆଜ୍ଞା, ଆମର୍ ବାଞ୍ଜିପାଲି ଗ୍ରାମ ପଞ୍ଚାୟତ ଅନ୍ତର୍ଗତ ଅର୍ଜୁଣ୍ଡା ଗାଁ, ଇଟା ମହାନଦୀ ଖଣି ଖଣି ଅଛେ। ଆଉ ଇ ଗାଁ ବେଶୀ କରି ପ୍ରକୃତି ପ୍ରିୟ, ପରିବେଶ ପ୍ରିୟ। ଇମାନେ ସମସ୍ତେ ବୃକ୍ଷରୋପଣକେ ତାକର୍ ଜୀବନର ଗୁଟେ ବ୍ରତ ହିସାବରେ ଭାବି ନେଇଛନ୍। ଆଉ ଆଜକେ 15 ବର୍ଷର ପୂର୍ବେ ଗୁଟେ 250 ଏକରର ଗୁଟେ ବିରାଟ ଜଙ୍ଗଲ ମହାନଦୀର ଖଣି ଖଣି ତିଆର କରି କରି ମାନେ ଦେଖେଇ ସାରିଛନ୍। ସେ ଜଙ୍ଗଲରେ ଜୀବଜନ୍ତୁ ବି ରହୁଛନ୍ ଆଉ ପରିବେଶ ପ୍ରତି ତାକର୍ ବହୁତ ଶ୍ରଦ୍ଧା ଅଛେ, ଆଗ୍ରହ ଅଛେ। ଆଉ ଇମାନେ ପ୍ରତିବର୍ଷ ବୃକ୍ଷରୋପଣ କରି ଆସୁଛନ୍। ଆଉ ଆଜି ବି ବୃକ୍ଷ ରୋପଣ କରି କରି ବନ ମହୋତ୍ସବ ପାଳନ କରବାର୍ ଲାଗି ଇମାନେ ଗ୍ରାମବାସୀ ସମସ୍ତେ ଏକଜୁଟ ହେଇକରି ସମସ୍ତେ ଗ୍ରାମବାସୀ ବୃକ୍ଷରୋପଣ କରୁଛନ୍। ଗାଁଟା ପ୍ରକୃତରେ ଯେତେବେଳେ ହୀରାକୁଦ ବୁଡ଼ି ହେଲା, ଅର୍ଜୁଣ୍ଡା ଗାଁଟା ବୁଡ଼ି ଗଲା ଅଧା ଅଂଶ, କିଛି ଲୋକ ପଲେଇ ଗଲେ। ତାରପରେ ଯେତ୍କି ଦାରିଦ୍ର୍ୟ ସୀମାରେଖା ତଳେ ରହେଲେ ଇମାନେ BPL ଶ୍ରେଣୀର 60-65 ଘର ଇ ଜାଗାରେ ରହିଗଲେ। ପଥରାସନୀ ତାଙ୍କର ଇଷ୍ଟ ଦେବୀ, ପଥରାସନୀଙ୍କୁ ଛାଡ଼ି ନାଇଁ ପାରଲେ। ପଥରାସନୀ ଦେବୀଙ୍କର ଛତ୍ର ଛାୟା ତଲେ ଇ ଅର୍ଜୁଣ୍ଡା ଗ୍ରାମବାସୀ ଏତ୍କି ଦିନ ତକ୍ ରହେଲେ। ଇ ତାକର ମୁଖ୍ୟ ଜୀବିକା ହଉଛେ ମାଛ ମାରବାରଟା। ମହାନଦୀରୁ ମାଛ ମାରବେ ଆଉ ବୃକ୍ଷରୋପଣ କରବେ, ଆଉ ବୃକ୍ଷରୋପଣରୁ ଯାହା ହରିଡ଼ା ବାହାଡ଼ା ଅଁଳା ହେବା, ସେଟାକେ ନେଇକରି ତାକର ଜୀବନ ଧାରଣ କରବେ, ଜୀବିକା ନିର୍ବାହ କରବେ। ତ ଇ ଗଛ୍ ଜଗାବାର ସ୍ୱପ୍ନ କାଁ କରି ଦେଖିଲେ, ଆର୍ କେତେ ଗଛ୍ ହେଲାନ ଆପଣ ଜଗାଲେନ? ଆଜ୍ଞା, ଆମେ ତ 20, 30, 40 ବଛର ହେଲାନ ଜଗା ଜଗା ତଉଛୁଁ। 250 ଏକର ଜମିରେ ଆମେ ତାର୍ ମାନେ ଶାଗୁନ ଗଛ ବୃକ୍ଷ ରୋପଣ କରିଛୁଁ। ଆଉ ମା ପଥରାସେନୀ ଜାଗାରେ ବି ଆମେ ଗଛ୍ ଜଗାମା, ଆଉ ଦେଶର ବି ସୁରକ୍ଷିତ ହେବା। ଇନି ପିକନିକ୍ ବୋଲି ଯେନ୍ ଆଉଛନ୍, ସେମାନେ ବି ସୁରକ୍ଷିତ ରହେବେ। ହଁ, ଛାଇ ମିଲବା ସମସ୍ତଙ୍କୁ। ଭାରତ ସାରା ଇନ୍କେ ଯେନ୍ ଲୋକ୍ ଆଉଛନ୍, ଛତିଶଗଡ଼, ଆମର ସମ୍ବଲପୁର, ଓଡ଼ିଶା ଯେତ୍କି ଅଛେ, ସମସ୍ତେ ଆସିକିରି ତାନ ଉପଭୋଗ କରୁଛନ୍। ଗାଁ ବାସୀ ସାଙ୍ଗେ ଆପଣ ଗଛ୍ ଧରିଛନ୍, ଗଛ୍ କେନ୍ତା ଆପଣଙ୍କୁ ଭଲ୍ ଲାଗଲା ଯେ ଗଛ୍ ଜଗଉଛନ୍ ଇ ଜାଗାନୁ? ବହୁତ ଭଲ୍ ଲାଗଲା ଆଜ୍ଞା। ପରିବେଶ ଭଲ୍ ଚଲବେ, ଭଲ୍ ରହେମୁ ବୋଲିକରି ତ ମନେ ଭାବିକରି ଇଟା ମା ମାନେ ସଭେ କଥା ଲାଗିଛୁଁ, ଆଉ ସମସ୍ତେ ଆସିକରି ଇନ ଗଛ ଜଗଉଛୁଁ। ବନଖଣ୍ଡ ବିଭାଗର ଯିଏ ACF ଅଛନ୍, ତାଙ୍କର ଆମେ ପ୍ରତିକ୍ରିୟା ନେମା। ତ ଆଜ୍ଞା, ଦେଖୁଥିବେ ଅର୍ଜୁଣ୍ଡା ଗାଁ, ଖାସ କରି ଗାଁର ସବୁ ଯୁବ ବର୍ଗ କହୁନ୍, ବୃଦ୍ଧ ମାନେ କହୁନ୍, ସମସ୍ତେ ଏକତ୍ରିତ ହେଇଛନ୍ ଆଉ ଜଙ୍ଗଲ ସୃଷ୍ଟି କରୁଛନ୍। ଏଟାକେ ଯେହେତୁ ଆପଣ ବନଖଣ୍ଡ ବିଭାଗର ଜଣେ ବିଭାଗୀୟ ଅଧିକାରୀ ହିସାବରେ କେନ୍ତା ଆପଣ ଦେଖୁଛନ୍? ଆଜିର ଏଇ ବନ ମହୋତ୍ସବ, ପବିତ୍ର ବନ ମହୋତ୍ସବରେ ସମସ୍ତଙ୍କୁ ସ୍ୱାଗତ ମୁଁ ଜଣାଉଛି। ଆଉ ଅର୍ଜୁଣ୍ଡା ଗ୍ରାମବାସୀ ପୂର୍ବରୁ ସେମାନେ ପ୍ରକୃତି ମିତ୍ର ଥିଲେ, ଆଉ ତାଙ୍କର ପ୍ରୟାସରେ ଆଜି ଆମେ ବୃକ୍ଷରୋପଣ କରିଛୁଁ, ବିଭିନ୍ନ ପ୍ରକାର ବୃକ୍ଷରୋପଣ। ଯେହେତୁ ଆମର ଚାରା ହଉଛି ନିମ୍ବ, ତାପରେ ଆମର ବର, ପିପଲ, ଏ ଗଛ ଆମେ ଲଗାଉଛୁ। ତାପରେ ତାଲ ବି ଲଗାଉଛୁ। ତାଲ ଲଗାବାର ଯୋଗୁଁ ଆମର ସରକାର ଯେହେତୁ ଲାଇଟନିଂର, ଯେନ୍ ଆମର ଏବେ ବେଶୀ ବଜ୍ରପାତ ହଉଛି, ସେଟାକେ ଆମେ କମ୍ କରବାର ଲାଗି ଏବେ ଆମେ ତାଲ ଲଗାଉଛୁ। ଆଉ ଅର୍ଜୁଣ୍ଡା ଗ୍ରାମବାସୀ ବହୁତ ବଢ଼ିଆ ପଦକ୍ଷେପ ନେଇଛନ୍। ଯଦି ସମୟରେ ଇ ହିସାବରେ ଯଦି ସବୁ ଅନ୍ୟାନ୍ୟ ଲୋକମାନେ ବି ଯଦି ସଚେତନ ହେମା, ନିଶ୍ଚିତ ଭାବରେ ଆମର ଯେନ୍ ପ୍ରତ୍ୟେକ ବର୍ଷ ଯେନ୍ ଗ୍ରୀଷ୍ମ ପରିମାଣ ବଢ଼ି ଚାଲିଛେ, ସେଟା ଟିକେ କମବାର ଲାଗବା। ଆଉ ଆମେ ସମସ୍ତେ ସଚେତନ ହଉ, ଆଉ ସମସ୍ତଙ୍କୁ ବାର୍ତ୍ତା ଦେମି ଯେ ସମସ୍ତେ ଗୁଟେ ଗୁଟେ ଗଛ ଲଗାଉ ଆଉ ତାର ସୁରକ୍ଷା କରିକରି ଆମେ ଗୁଟେ ଉଦାହରଣ ହଉ। ଆଉ କିଛି ବ୍ୟକ୍ତି ବିଶେଷ ଅଛନ୍ ଅର୍ଜୁଣ୍ଡା ଗାଁର, ତାଙ୍କର ମଧ୍ୟ ପ୍ରତିକ୍ରିୟା ନେମା। ଆଜ୍ଞା, ଆଜି ଆପଣ ହାତରେ ଗୁଟେ ଗଛଟେ ଧରିଛନ୍, ଗାଁ ନୁ ଛୁଟି ଆଇଛନ୍ ପଥରସିନିକେ, ଇ ଯେନ୍ ଗଛ ଜଗଉଛନ୍, କେତେ ଇ ଲୋକକୁ ଶାନ୍ତି ମିଲସି? ଇଥି ଗଛ୍ ଜଗାତେ ଆମକୁ ବହୁତ କିଛି ଶାନ୍ତି ମିଲୁଛେ। ଇଥି ହିଁ ଆମେ ଜୀବନ ଯାପନ ଆମର ଚଲୁଛେ। ଆଉ ବହୁତ ଦିନ ଆମେ ଗଛ୍ ସୁରକ୍ଷା କରିକିରି ଆମେ ଇଚେନ ଚଲୁଛୁଁ, ମାଛ୍ ମୁଛା ମାରି ମୁରା କରି ଏ ଗଛ୍ ବି ଆମେ ଦେଖୁଛୁଁ। ନିଶ୍ଚିତ ଭାବରେ ଶୁଣୁଥିବେ ଯେ ଖାସ କରି ଯଦି ଆମେ କହେମା ଯେ ଅର୍ଜୁଣ୍ଡା ଗ୍ରାମବାସୀ ମାନେ ଗଛ୍ ଜଗଉଛନ୍ ସଦା, କିନ୍ତୁ ଇ ଗଛର ଅନ୍ୟ ଲୋକମାନେ ଯେନ୍ମାନେ ଇ ଜାଗାକେ ଆସୁଛନ୍, ତାର ବି ଫାଇଦା ନଉଛନ୍। ACF କହୁଥିଲେ, ଆହ୍ୱାନ ଦଉଥିଲେ ଯେ ଖାସ କରି ଅର୍ଜୁଣ୍ଡା ଗ୍ରାମବାସୀ ମାନେ ଯେନ୍ତା ଗଛ୍ ଜଗଉଛନ୍, ନିଶ୍ଚିତ ଭାବରେ ଅନ୍ୟ ଗ୍ରାମବାସୀ ମାନଙ୍କର ଲାଗି ଗୁଟେ ପ୍ରେରଣା ସାଜବେ। ଇ ଯେନ୍ ଗଛ୍ ଜଗା ଅନ୍ୟମାନଙ୍କୁ ବି ଦୃଷ୍ଟି ଆକର୍ଷଣ ହେବା, ଏଥିରେ କିଛି ସନ୍ଦେହ ନାଇଁନ। ବରଗଡ଼ ଜିଲ୍ଲା ପଥରସିନିନ ମହେନ୍ଦ୍ର କୁମାର ସାହୁ, କଳିଙ୍ଗ TV।